ଜୟ ମା ସମଲେଶ୍ୱରୀ, ହର ହର ମହାଦେବ। ୱେଲକମ୍ କରୁଛେଁ ଫିର୍ ଗୁଟା ଆମର ନୂଆ ଇଣ୍ଟରେଷ୍ଟିଂ ବ୍ଲଗ। I Hope ତମେମାନେ ଭଲ୍ ଥିବ, ମୁଇଁ ମସ୍ତ ଅଛେଁ ତମର ପ୍ୟାର ସପୋର୍ଟରୁ। ଆଉ ଗାଇସ୍, ଆଜ୍ ଯେନ୍ତା କି ହଉଛେ ହାପି ହୋଲି, ତ ସବକୁ ସବୁ ଭାଇକେ ମୋର ହାପି ହୋଲି, ମୋର ସବସ୍କ୍ରାଇବରକେ ହାପି ହୋଲି, ଫଲୋୱର୍ସ ଯେତେ ଅଛେ ସବୁ ୟୁଟ୍ୟୁବ ଫ୍ୟାମିଲି ସବକେ ମୋର ହାପି ହୋଲି। ତ ଗାଇସ୍, ଆଜି ହଉଛେ ରଙ୍ଗ ମାଖବାଟା, କାଲି ଯେନ୍ତା କି ହୋଲି ଆଁଖଲେ। ତ ଗାଇସ୍, କାଲି ଯେନ୍ତା କି ଆମର ଇନ ମୁଇଁ ନାମ ଦେଖି ଉନି, ତ ଇନଟା ଯେନ୍ତା କି ଆମର ହୋଲି ଆଁଖାଟା ଯେନ୍ତା କି ବ୍ଲଗଟା ବନେଇ ନି ପାରନି। ଆଉ ଗାଇସ୍, ଆମେ ଏବେ ପଲେଇ ଆସିଛୁ, ଦେଖିନିଅ, ଆମକୁ ସାଙ୍ଗେ ଜଷ୍ଟ ଇନ ବ୍ଲଗ ଷ୍ଟାର୍ଟିଂ କରବାଲେ, କାଣା କି ବୋଲେ ଗାଁ ଆଡ଼େ ବକ୍ସ ମାନେ ବାଜୁଛେ, ତ ବକ୍ସ ମାନେ ବାଜୁଛେ। ତ ସେନେ ଯେନ୍ତା କି ଶୁଭା ନି ଦିଏ, ସେଥିର୍ଲାଗି ମୁଇଁ ଇନକେ ପଲେଇ ଆସିଛେ। ତ ଇନେ ଯେନ୍ତା କି ବ୍ଲଗ ଷ୍ଟାର୍ଟିଂ କରବାଲେ। ଆଉ ଗାଇସ୍, ଦେଖିନିଅ, ଏବେ ରଙ୍ଗ ମାନେ ମାଖି ସାରିନିନ, ରଙ୍ଗଟା ମାଖିଛେ ଅଲରେଡି। ଆଉ ଏବେ ଆସିକେ ମାନେ କାଣା କି ଏବେ ରିଲ୍ସ ବି ଦୁଇଟା ସୁଟିଂ କରମା। ଆଉ ଆମର ସାଲେଶ୍ୱରରେ ଯେନ୍ତା କି ମୁଇଁ ଦେଖାବାର ବୋଲେ ଯେନ୍ତା କି ଦେଖୁଛି ମୁଇଁ ନିଶୁ ଭାଇର ଭାଇ ରୋହିତ ଦେଶୱାଲ ସାଲେଶ୍ୱରରେ ଯେନ୍ ଭରିକିନା ମାରସନ୍, ଠିକ୍ ମାନେ ତାର ମାରସନ୍ କେନ୍ତା ଉଡ଼ସି ତ ଧୁମ୍ ମଜା ଲାଗ୍ସି। ତ ସେନ୍ତା ମୁଇଁ କରମି ବୋଲି ଭାବୁଛେଁ, ତ କେନ୍ତା ହେବା କିଏ ଜାନେ। ତ ସକ୍ସେସ୍ ହେଲା ବୋଲେ ତ ଲାଇକ୍ କରବ ଗାଇସ୍। ଯେନ୍ତା କି ସାଲେଶ୍ୱର ଏବେ ଯୋଉ ରଙ୍ଗଟା ଭରମା, ତ ରଙ୍ଗଟା ମୁଇଁ ଆନିଛେଁ, ତ ପ୍ୟାକେଟ୍ରେ ଅଛି, ଦେଖିନିଅ, ଏଟା ରଙ୍ଗଟା ମୁଇଁ ଅଲରେଡି ଆନିଛେଁ। ରଙ୍ଗଟାକେ ସାଲେଶ୍ୱର ଭରମା, ଟାଟ ମାରମା, କେନ୍ତା ହେବା ଯେ ତାହେଲେ ଦେଖମା। ତ ଗାଇସ୍, ଏବେ ଯେନ୍ତା କି ଡିଜେ ଫିଜେ ସବୁ ହେଇଛେ ଆମର ଗାଁରେ ରେଡି। ତ ଗାଇସ୍, ଫିର୍ ସେ ଯେନ୍ତା କି ହାପି ହୋଲି ସବୁ ହେଇକି। ଆଉ ଏବେ ଯେନ୍ତା କି ଗାଡ଼ି ଅଛେ, ଗାଡ଼ିଟା ତାପରେ ଏଟା ରଙ୍ଗ, ତ ରଙ୍ଗକେ ଏଇଟା ଖୁବ୍ ପଡ଼ିଗଲା। ତ ରଙ୍ଗଟା ଏବେ ଇନେ ଚାଲ ଭରମା, ଆଉ ତାପରେ ଗାଡ଼ିରେ ଟିକେ ଡିସକାଉଣ୍ଟ କରମା। ତ କ୍ୟାମେରା ଟିକେ ଧରଲୁ। ତ ଗାଇସ୍, ଦେଖ, ରଙ୍ଗଟା ବି ହେଇଗଲା, ଏବେ ଭରମା। ତ ଗାଡ଼ିଟାକେ ନେଟୱାର୍କ हो गया, ନେଟୱାର୍କ ଚାବି ବି ଅନ୍ ରେ ତ ନା ସୁବିଧା। ତ ଏବେ ଚାଲ ଭରମା ଟିକେ କେନ୍ତା ହବ। ତ ଗାଇସ୍, ଦେଖ, ଏଟା କେନ୍ତା ଭରୁଛେଁ। ତ ଦେଖ, ଏଟା ଭରିଦେନି, ଆଉ ଟିକେ ଭରୁ। ତ ଭରିକିନା ଏବେ କମ୍ ଟିକେ ଭରମା, ତାପରେ ଟାଣ ମାରମା କେନ୍ତା ହେବା ଯେ। ଓ ଭାଇ ସାହାବ। ତ ଗାଇସ୍, ଏଟାକେ ଯେନ୍ତା ଭରିଦେମି, ଏଟା ତ ଭିତରକେ ଗୟା, ତ ଏବେ କିକ୍ ମାରିଦେମା କେନ୍ତା ଟାଟ ହେବା ଯେ। ତ ଗାଇସ୍, ମୁଇଁ ପହେଲା ବସି ଦେସି ଗାଡ଼ିରେ, ତ ଦେଖଲ ଏଟା ଭରା ହେଇ ସାରିଲାନ, ତ ମୁଇଁ ଏବେ ଗାଡ଼ିରେ ବସିଛି, ତାପରେ ଏବେ କିକ୍ ମାରିଦେମା। 1, 2, 3, ଷ୍ଟାର୍ଟ। ତ ଗାଇସ୍, କମ୍, ଯେତେ କମ୍ ବନି, ଯେତେ ଧୁଆଁ ନି, କମ୍ ବାହାରି ନା, ପଡ଼ିଗଲା ହେନେ। ତ ଗାଇସ୍, ସେ ଯେନ୍ତା ବେଶୀ ଭିତରେ ବଲଲେ ହେତା। ହାତଟା ଦେଖିନେ ପୁରା ନୀଲା ନୀଲା ହେଇଗଲା। ତ ଗାଇସ୍, ଯେନ୍ତା କି ଏଟା ସକ୍ସେସ୍ ନି ହେଲା ଗାଇସ୍, ବ୍ୟାଡ୍ ଲକ୍ is. କାଣି ବୋଲେ ରଙ୍ଗ ଜ୍ୟାଦା ଭରଲେ ଯେ ହେବା, ତ ଏଇଟା ନି ହୁଏ। ଗାଡ଼ିକେ ଟିକେ ରଙ୍ଗ ଟିକେ ମଖେଇ ଦେବା। ଓ ମାଇ ଗଡ୍, ଗାଡ଼ିକେ ଟିକେ ରଙ୍ଗ ଟିକେ ମଖେଇ ଦଉଁ। हो गया, ହାପି ହୋଲି, ହାପି ହୋଲି। ତ ଇଆଡ଼େ ଟିକେ ଆସୁନ୍ କ୍ୟାମେରାମ୍ୟାନ୍, ଗାଡ଼ିକେ ଟିକେ ସିରା ମାରିବା। ହୋଲି, ହାପି ହୋଲି, ହାପି ହୋଲି, ହାପି ହୋଲି। ଗାଇସ୍, ଲାଗବାର ବି ନାଇଁ ବାବାଜୀ। ସୋ ଗାଇସ୍, ଇନେ ହେଇଗଲା ଏତେ କମ୍ପ୍ଲିଟ୍, ତାପରେ ଗାଁରେ ଅଛେ ଡିଜେ ଫିଜେ, ତ ସବୁ ନାଚମା। ସୋ ଗାଇସ୍, ସକ୍ସେସଟା ଯେନ୍ତା କି ନି ହେଲା, ଇନେ ସବୁ ହେଇଗଲା, ମାନେ ବାଇକ୍ ଲାଇକ୍ ଗଲା ରଙ୍ଗ, ମୁଇଁ ମାତି ଗନି। ତ ଗାଁରେ ଯେନ୍ତା କି ଆସିଛେ ସେ ଡିଜେ ପିକଅପ୍, ତ ସେନେ ନାଚମା, ବହୁତ ମଜା ଲାଗବା। ଆଉ ଗାଇସ୍, କିଛି ହେବା ତ ଯୋଉ କାଣା କାଣା ହେବା ଆଗକେ ସବୁ ଦେଖାମା, ଖାଲି ବ୍ଲଗ ଏଣ୍ଡ ବନି ରହିଥିବ। ଆଉ ଚ୍ୟାନେଲ୍ ନୂଆ ତ ସବସ୍କ୍ରାଇବ୍ କର। ତ ଆଜିର ବ୍ଲଗ ଚାଲ ଷ୍ଟାର୍ଟ କରମା। A few moments later. Show guys, ଆମେ ଯେନ୍ତା କି ଫଗୁ ଫୁଗା ମାଖିକିନା ଦେଖ, ଏବେ ସିଧା ପଲେଇନୁ ଘରକେ। ପୁରା ମତା ମତା ଲେଖେ ପୁରା ଡ୍ୟାନ୍ସ ତ ଦେଖଲ କେନ୍ତା ମସ୍ତ ଲାଗେ। ଆଉ ମାଖନୁ ଭଲ୍ ଲାଗଲା, ମାନେ ହେନ୍ତା ଥୋଡ଼ି ନା ଭଲ୍ ଲାଗଲା। ତ ମୁଇଁ ସେ ସିଚୁଏସନ୍ ଜାନି କରି ମତେ ନଚା ଲାଗେ ନାଇଁ। ଆଉ ଭଲ୍ ଲାଗଲା, ମନ ଖରାପ ଲାଗଲା ନା, ସେଥିଲାଗି ନଚା ଲାଗେ ନାଇଁ। ଆଉ ଏବେ ଆମେ ପଲେଇ ଆଇଛୁ ସିଧା ବନ୍ଧକେ। ତ ମୋବାଇଲକେ କାଁ କୁକୁର ଚାବିଦେଲା। ତ ଗାଇସ୍, ମୋବାଇଲ ବି ଲ୍ୟାଗ୍ ମାରଲା, ଡ୍ୟାନ୍ସ ଟିକେ ଟିକେ ଦେଖିଦେବ କି ମୋବାଇଲ କେନ୍ତା ଲାଗଲା। କାଣା ବୋଇଲେ ମୋବାଇଲ ଯେନ୍ତା କି ଟାଇମ୍ ଫର୍ ବ୍ରେକ୍, ଯେନ୍ତା କି ମୁଇଁ ୟୁଟ୍ୟୁବ୍ ଲଗେଇଥିନି, ସଙ୍ଗ୍ ଶୁଣୁଥିନି, ଟାଇମ୍ ଫର୍ ବ୍ରେକ୍ ଦୁଇ ଥର କହେଲା, ଲେକିନ୍ ମିନିମମ୍ 2 ଘଣ୍ଟା ଉପରେ ଚଲତେ, 2.5 ଘଣ୍ଟା ଯା ଚଲଲା ମୋବାଇଲ। ଫିର୍ ଏତକର ଯିକରି ଖରାରେ ରଖିଦେବ, ଜାଣିଛ, ମୋବାଇଲ ହିଟ୍ ହେଲେ ଯେନ୍ତା କି ହେଇଯାଏସି ହ୍ୟାଙ୍ଗ। ତ ସୋ ହେଇଗଲା ହ୍ୟାଙ୍ଗ। ଆଉ ଏଇଟା ଦେଖ ବ୍ରୋ, ଆଉ ଏବେ ମୁଇଁ ଆମେ ଗାଧି ଆସିଛୁ, ତ ଏଇଟା ବାଇକ୍ ଆଣିଛେ, ଦେଖ ବାଇକ୍ କେନ୍ତା ମାତିଛେ। ତ ଏଇଟା ତାର ବାଇକ୍ ଆଣିକିନା ଆଇଛୁ, ତ ମୋର ବାଇକ୍ ନି ଆନବାର ତାଲି। ସକାଶ ଗାଧା ବାଧା କରୁ, ଆଉ କାଣା ହେବା ନେକ୍ସଟ ତମକୁ ବ୍ଲଗ୍ରେ ଏଣ୍ଡ ବନାମି। ତ ହାପି ହୋଲି ଗାଇସ୍, ତ ଚଲୋ।